ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁର୍ନା ଯୋଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ସକାଲୁ ସକାଲୁ ଆଜି ଭିଡ଼ିଓ ଷ୍ଟାର୍ଟ ହେଇଗଲାନ। ଆଉ ଦେଖୁନ୍, ବ୍ୟାକ୍ ସିନ୍‌ଟା କେତେ ସୁନ୍ଦର ଦିଶୁଛେ। ଆଉ ଇଟା କପଡ଼ା ଶୁଖେଇ ଆଇଥିଲି, ବାଲ୍ଟିନ୍ ଦେଖୁଥିବେ, କପଡ଼ା ଶୁଖେଇ ଆଇଛେଁ ବେଲେ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ମୁଇଁ ବେଲି। ଆଉ ସକାଲୁ କାଲି ତ କିଛି ଭିଡ଼ିଓ କରି ନାଇଁ, ଆଜି ଯେନ୍ଟା ଆଜ୍ ପୁରା ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ପାଇଯିବେ। ସକାଲୁ ସକାଲୁ ଇହାଦେ ଯେନ୍ ଭିଡ଼ିଓ ଷ୍ଟାର୍ଟ କରିଛେଁ, ହେଇଟା ନ ଆଜି ନ ଯିବା ଏଇଟା। ଆଉ ଏଇଟା କପଡ଼ା ଯାଉଛେ ଆଜ୍ଞା, ସାର୍ଟଟା ଶୁଖାମି, ନୁହେଁ ଶୁଖେ। ଆଉ ଏଇଟା ବ୍ୟାକ୍ ସିନ୍‌ଟା ଆମର ଦେଖୁନ୍, ପୁରା ଗ୍ରୀନ୍ ଗ୍ରୀନ୍ ହେଇଛେ, ଜଙ୍ଗଲ ବାଗି ହେଇଛେ। ପୁରା ଜଙ୍ଗଲ ଏ, ପାହାଡ଼। ପାହାଡ଼ କେନ୍ତା ପାଖେ ଦିଶୁଛେ ଦେଖୁନ୍, ଏନ୍ତା ପୁରା ଜଙ୍ଗଲ ସିନ୍‌ଟା ଏ, ବଢ଼ିଆ ଦିଶୁଛେ। ଠିକ୍ ଅଛେ, ମୁଇଁ ପହେଲା ପାଏନ୍ ଛିନ୍‌ମି, ପାଏନ୍ ବି ଦେଲାନ, ପାଏନ୍ ଛିନ୍‌ମି, ତାରପରେ ଯାଇକରି ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ଯେନ୍ଟା ବି ହଉଛେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ ଆଉ ସେୟାର ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଠିକ୍ ଅଛେ, ଚାଲୁନ୍ ତାହେଲେ କାମ କବାର୍ କର୍ମା, ପାଏନ୍ ଛିନି ଯିମା ପହେଲା। ନୁନ୍ ଜହ ନାଇଁ ଦେବ, ଦେଲନ କି? ନୁନ୍ ତ ତମେ କଙ୍କଡ଼ୋ ବି ଜହ ଲଗେଇ ଦଉଛ। ଲାଗି ଯାଉଛେ ନି କେନ୍ତା? ଲାଗି ଯାଉଛେ କେନ୍ତା କି? କମ୍ ଲଗାଲେ ତ ପଟି ଯାଉଛେ। କଣ? କମ୍ ଲଗାଲେ ପଟି ଯାଉଛେ। କମ୍ ଲଗାଉଛେ, ହେଲେ ବି ସେ କେନ୍ତା କି ନୁନ୍ ଜହ ହେଇଯାଉଛେ। ଏତେ ବି ତ ଠିପେ ନ ଦେଇଛେ, ଛତିଛି ଯେନ୍ତା। ହଏ। ଯେତେ ଟିକେ କମ୍ ନୁନ୍ ଦେଲେ ବି କିନି, ସେତେ ନୁନ୍ ଜହ ହେଇଯାଉଛେ। ଚାମଚ ଥି ହାତେ ଲଗାବ ତ ଘୁରେଇ କରି। ହାତେ ମୁଇଁ ନାଇଁ ଜାନେ, ଚାମଚ ବଡ଼ ଚାମଚ ହେଇଛେ, ଟିକେ ଛୋଟ ଚାମଚ ଥି ଲଗାମି। ତ ନୁନ୍ ନାଇଁ ଗୋ, ଚାମଚଟା ବଡ଼ ହେଇଯାଇଛେ ବୋଲେ କିନି ଜାନି ନାଇଁ ପାରେ, ନୁନ୍ ଜହ ହେଇଯାଉଛେ ତ। ସେ ଚାମଚ ଗୁଟେ ନୂଆଟା ଇନ ଯେନ୍ ନି ଥୁଆ ହେଇଥିଲା, ହେନ କେନ ଥୁଆ ହେଇଥିବା, ହେ ଚାମଚ ଲଗାବ, ଠିକ୍ ହବ। କାଣା ଭାଜିଛ ଗୋ? କଙ୍କଡ଼ୋକୁ ବାସି ପଖାଲ। ସବୁ କଷି କଙ୍କଡ଼ୋ କାଏଁ ସେ? ହଁ, ଯେନ୍ତା ଆନିଛେ ହେନ୍ତା କାଟିଛେ। ଆରଟା ମାନେ ଦେ। ଇଟା କାଟି ଛିଡ଼େଇ ଦେଇଛି। ଏ ବାସି ଭାତ ଲାଗି କଙ୍କଡ଼ୋ ଭଜା ହଉଛେ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଏଇଟା ବାସି ଭାତର୍ ଲାଗି ଆଜ୍ଞା, ବାସି ଭାତ ଖାଇବେ, ଏଇଟା କଙ୍କଡ଼ୋ ଭଜା ଆଉ ବାସି ଭାତ କରି। କଷି କଙ୍କଡ଼ୋ ଆଉ ଏଇଟା ବି ଏନ୍ତା ନୁନିଆ ହେବା, ଗାଲି ଖାଇମି ସିନା। ଏଇଟା ଟିକେ ଖାପି ଦେସି। ବନ୍ଦ କର। କ୍ଲିୟର ଅଛି? ମା, କେନ୍ ଅଛେ? ମା! ଏତ୍କି। କେନ୍ ଅଛେ? ହଁ, ଦେଖୁଛେ। ଟିକେ ଥୋଇଦିଅ, ତାୱା ଟିକେ ଥୋଇଦିଅ। ଖଡ଼ଖଡ଼ା ହେଇଯିବ ଗୋ। ଓ, ତେଲ୍ ପଲେଇ ଯିବା ବୁଝି। ଖଡ଼ଖଡ଼ା ହେଇଯିବ। ଦିଅ। ଭାଜି ହେବା ଟିକେ ଭଲସେ। ସିଝିଛେ ତ? ହଁ। ବାପରେ। ମୁଇଁ ରାନ୍ଧଲା ଜିନିଷ୍ ନାଇଁ ସିଝିକରି ଥିବ। ପିପା? ଢୁଲି ପଡୁଛେ। ଭୋକ୍ କଲାନ ରେ। ଏ, ଭୋକ୍ କରବା। କାଁ ସେ ଢୁଲି ପଡୁଛେ ବଜାର କେ? କମ୍ ଲଗାବ। କମ୍ ହେଇଛେ? କମ୍ ଲଗାବ। ଇହାଦେ ବି ଜହ ହେଇଛେ? ଏ କଙ୍କଡ଼ୋରେ ନୁନ୍ ନୁନା ଦେଇକରି ଫଲିଛେ କାଁ ବୋଲଛେ। ଯେତେ କମ୍ ଲଗାଲେ ସେତେ ନୁନ୍ ଜହ ହେଇଯାଉଛେ, ମୁଇଁ ଦେଖୁଛେଁ କଙ୍କଡ଼ୋ ଥି। ମୁଟେ ନୁନ୍ ନାଇଁ ଦିଆ ଆଜିକା। ନୁନ୍ ଯେତେବେଳେ ଦେଖଲା ଲାଗି ଯାଉଛେ ଖାଲି ଆଉ। ଆଉ ଇଟା ଆଜ୍ଞା ଖାଇ ଖୁଆ କରି ବାସି ଭାତ୍ ସକାଲୁ ଖାଇକରି ଇଟା ବାହାରି ଗଲେନ ଆଉ ଯାଉଛନ୍ ତାକର୍ କାମେ। ଆଉ ଦେଖଲେ ତ କେନ୍ତା ବାନ୍ଧିଲେ ଯେ ଏନ୍ତା ବାନ୍ଧିସନ୍, ନୁନ୍ ଜହ ହେଇଯାଉଛେ ବୋଲି ସବୁବେଲେ ବାନ୍ଧୁଥିସନ୍। ଆଉ ନୁନ୍ ଟିକେ ବେଶୀ ହେଇଯାଉଛେ ପରେ ସମ୍ବଲପୁରେ ଭଲ୍ ରାନ୍ଧୁଥିଲି, ଇନ ଭଲ୍ ନାଇଁ ରାନ୍ଧବାର୍। ଏଇଟା ରେଡି ହେଇଗଲେ, ଚାଲଲେ ଗାଡ଼ି ଧରଲେ, ଆସ ଖାଅ ପିଅ ଚାଲ ଖାଲି ତାକର୍ କବାର୍ ସେଟା ଏ। ଆଉ ଏଇଟା ସେ ପଲାଲେ କି ମୁଇଁ ଏଇଟା ମାଖନ୍ ଫୁଲ୍ ବାଛୁଥିଲା ମୋର୍ ଦେରେନ୍ ଇଟା, ଆଉ ମାଖନ୍ ଫୁଲ୍ କୁଲେ ଏଟା ଘିନି ଆଇଛନ୍ ବଜାରୁ, ଆର୍ ବାଛୁଥିଲା, ମୁଇଁ ବି ଗୁଡ଼ାଦୁ ମାଗି ଆନଲି। ଆଉ ସେଠୁ ଭାଜିଛେଁ ମୋର୍ ଲାଗି, ଆଜ୍ଞା ତ ନାଇଁ ଖାନ୍, ମୁଇଁ ଖାଇମି। ଆଉ ମୋର୍ ଲାଗି ଭାଜିଲି। ଆଉ ଭଲ୍ ଲାଗ୍ସି ମତେ ମାଖନ୍ ଫୁଲ୍, ଆଉ ଖୁସିର କିନି ଫେଭରେଟ୍ ଏ। ନିନି ମାଖନ୍ ଫୁଲ୍ ବହୁତ୍‌ଟେ ଖାଏସି। ଆଉ ମାଖନ୍ ଫୁଲ୍ ଭଜା କିନି ସନ୍ତଲେ ବି ଭଲ୍ ଲାଗ୍ସି, ଆଉ ଭଜା ବି ଭଲ୍ ଲାଗ୍ସି। ବାକି ମୁଇଁ ଭଜା ଖାଏସି, ସନ୍ତଲା ଟିକେ ମତେ ବାସ୍ନା ହେସି। ଆଉ ଇଟା ବାଛୁଥିଲା ବେଲେ ହେ ବାଟୁ ମୁଇଁ ଚାଲିକିରି ଗଲି ଗାଁ କୁଲ୍‌କେ ଆଉ ଆଇଲି। ଗଲି ବେଲେ କେନୁ ଆନ୍‌ଲ ରେ ବୋଇଲି ଯେ ଏଟା ବଜାରୁ ଆନ୍‌ଲୁ ବୋଇଲେ। ଆଉ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ ଫୁଲ୍ ୱାଚ୍ କଲେ ଭିଡ଼ିଓ ଭଲ୍ ଲାଗ୍‌ବା। ଆଉ କେନ୍ତା ଭିଡ଼ିଓ ଦେମି ଯେ ଆପଣମାନେ ଟିକେ କମେଣ୍ଟରେ କହୁନ୍, କେନ୍ତା ଟାଇପ୍‌ର ଭିଡ଼ିଓ ଦେଖିବେ, ସେ ଟାଇପ୍‌ର ଭିଡ଼ିଓ ଦେମା। ଆଉ ଆପଣମାନଙ୍କର ପସନ୍ଦ ଯେନ୍ଟା ଆଉ ଯେନ୍ଟା ସମ୍ଭବ ଆଉ ଦେମା ଆଉ ଦେଖିବେ ଆପଣମାନେ। ଏଇଟା ବାପା ହେନ ଗାଉଥିଲେ, ବାବୁ ଏଟା ଯାଉଛେ ଡକ୍ଟର ନିକେ, ତାର୍ ଗୁଡ଼େ ଘା ଘୁଇ ବାହାରିଛେ କାଣା ଯେ। ଏଇଟା ବାପା ଏଇଠାନେ ବସିକିନା ଗାଉଥିସନ୍। ସବୁବେଲେ ବାପା ବହି ପଢ଼ୁଥିସନ୍, ଯେତେବେଲେ ଦେଖିଲେ କିଛି ନା କିଛି ପଢ଼ୁଥିସନ୍। ଆଉ ନାସ୍ତା ଖାଇସାଇଲେ ଏଇଟା ଆର୍ ବହି ପଢ଼ୁଥିଲେ। ଆଉ ବହି ପଢ଼ି ସାରସନ୍ ଆଉ ତାରପରେ ଗାଁକୁଲ୍ ଆଡ଼େ ଯାଏସନ୍। ସତେ କେଜେ କି 2 କେଜି ଦଲି ଦେଇଛନ୍ ରେ ଆମର୍ ମିତା। ଛରୁଛନ୍। ଏତ୍କି ବି ଏଇଟା ବହୁତ ହେ। ବୁଝିଲ କି ନାଇଁ? ହଁ। କାଏଁ ଦେଲେ ଯେ ଗୋ? ସେମିତି। କାଁ କରୁଛ ଏଟା? ଛରୁଛେ। ଢେଙ୍କି ଛରସନ୍, ଏଟା କାଣା? ହେମଦସ୍ତା ଘିନଲା କି ଆର୍ ୟୁଜ୍ କଲା କି? ହେମଦସ୍ତା ଦିନେ ନେଇ ଆଇବା ଯେ ଜାନବ। କି ଆଶା? ହଁ। ଆମେ ନାଇଁ ଆନି, ଏନ ଫିକି ଦେଲୁ ବୋଲମୁ। ଆଉ ଗୁଟେ ଘିନଲା ନ ଗୋ। ଏଡ଼େଟେ ଘିନି ଆନଲା ନ। ଏ ଖୁସି ଆନି ହେଲା ସେ କାଁ ବେଲେ ବରି ଚୁରବା କାଁ କରବା ବୋଇଲା ଧରି ହେଲା, ମରି ଯାଇଛେ। ଅଛେ, ଅଛେ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା କିନି ସେମି ଦାଏଲ୍, ଆଲୁ ଆଉ ବାଇଗନ୍ ତରକାରୀ ଏ। ଆଉ ଇଟା କିନି ଏତ୍କିନୁ ଅଛେ, ମାନେ ଦେଇ ଥୁଇକିରି ଆଜ୍ଞା ଖାଇ ବସଲେନ। ଆଉ ଇଟା କର୍ଲା ଭଜା ଇଆଡ଼େ ଟିକେ ବଇଛେ, ଆଉ ଟିକେ ରାନ୍ଧି ନୁହେଁ ସାରେ, ଫେର୍ ବି ଆଜ୍ଞା ଖାଇ ବସଲେନ ଏଛେକା। ଆଉ ଇଟା କର୍ଲା ଭଜା। କର୍ଲା ଭଜା ଝୁଲେର୍। ଏଇଟା ଦେଖୁନ୍, କୁଲୁଥ୍ ଦାଏଲ୍, କୁଲୁଥ୍ ଦାଏଲ୍, ସେମି ତରକାରୀ। ଏଇଟା ମାଖନ୍ ଫୁଲ୍ ଭାଜି। ତାହେଲେ ଖାଉଛନ୍ ବି ଆଜ୍ଞା। ସକାଲର୍ ବାସି ଖିଆ ଚା ପିଆଟା ନୁକେ ମଜା ହେଇତାଲି। ଆଉ ଥରେ ଖାନା ହେଲା ନା। ଏଇଟା ନୂଆଖାଇ ଲାଗି ଶାଢ଼ୀ ପଟା ଘିନା ଚାଲିଛେ ଦେଖୁନ୍। ଏଇଟା ସମସ୍ତଙ୍କର୍ ଲାଗି ଖୁଣେ ଖୁଣେ ଅନା ହେଇଛେ। ଆଉ ଏଇଟା କିଏ କେନ୍ଟା ନେବା ବଛା ନିଛା ଚାଲିଛେ। ଆଉ ଏଇଟା ମତେ ଭଲ୍ ଲାଗୁଥିଲା ଏଇ ଶାଢ଼ୀଟା, ବାକି ମୁଇଁ ନାଇଁ ରଖି, କାଏଁଯେ କି ମତେ ଇ କପଡ଼ାଟା ମୁଟା ବାହାରସି, ମାନେ ଏନ୍ତା କପଡ଼ା ମାନେ, ଇ ଛପେଇ ଶାଢ଼ୀଟା ହେଥିଲାଗି ମତେ ପସନ୍ଦ ନାଇଁ ଲାଗେ। ଆଉ ଏଇଟା ବଛା ନିଛା ଚାଲିଥିଲା, ମୋର୍ ଦିଅର୍ ଆନିଥିଲେ ଏଇଟା ସାନ୍‌ଟା, ମୋର୍ ଦିଅର୍ ବି ବାଛୁଥିଲା ତାର୍ ଲାଗି। ଆଉ ସେ ଦୁଇ ଖଣ୍ଡ ରଖବା, ବାକି ଲୋକ୍ ଖଣେ ଖଣେ ରଖବେ। ଆଉ କେନ୍ତା ଦିଶଛେ ଯେ ଶାଢ଼ୀ କମେଣ୍ଟରେ କହେବେ, ଆଉ ଭିଡ଼ିଓ ବି କେନ୍ତା ଲାଗଲା ଆପଣମାନେ ସିଓର କମେଣ୍ଟଟେ କରିକିରି କହେବେ। ଆଉ ଭଲ୍ ଲାଗିଥିବା ବେଲେ ଲାଇକ୍‌ଟେ କରବେ, ଆଉ ଫେର୍ ଗୁଟେ ଭିଡ଼ିଓରେ ଦେଖା ହେମା। ଆଉ ହେତ୍କି ବେଲେ ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରବେ, ଆଉ ମୁଇଁ ଚାଲଲି ମୋର୍ କାମ୍ ବୁତା କରି। କେନ୍ତା କରିବ, ଚକ୍ରି କେତେ? ଯେନ୍ଟା ପିନ୍ଧବୁ ସେଟା ବାଛ୍। କେନ୍ତା ରଖବ? ସମ୍ବଲପୁରୀ ପାଟ। ହେ? ଈଶ୍ୱର ଉଲ୍ଟାଟା, ହେଟା ଥୁ। ହେଟା, ଇଟା ଭଲ୍ ନାଇଁ ଲାଗବାର୍ ତତେ? ନାଇଁ, ଇଟା ବି ରଖମି, ହେଟା ବି ରଖମି ବଇନି। ଆରେ ହେଟା? ହେଟା? ଇଟା ସମ୍ବଲପୁରୀ ରଖମି, ରଖଲେ। ହଏ। ତିନିଟା ରଖ। କେନ୍ କେନ୍ ଶାଢ଼ୀ ବାଛି। ତିନିଟା ରଖ। ତିନିଟା ରଖି ପକାମି। ହଁ, ତିନିଟା ରଖ। ଇଟା ରଖବୁ କି ନାଇଁ ଇଟା? ହଁ? ସୋନା ନେବି ନେଲେ ବୋଲଛନ୍, ରଖ ବୋଲେ। ନେବି। ହଏ, ରଖ। ହଁ, ନାଇଁ ପସନ୍ଦ ଲାଗବାର୍ ବେଲେ ନେବା। ତୋର ପସନ୍ଦ ଅଛି କି ନାଇଁ ଇଟା? ମତେ ଇ କଲର୍ କି ଭଲ୍ ନାଇଁ ଲାଗବାର୍ ଇଟା। ହେ ଭଗବାନ। ଇଟା ବାଛିକିରି ହେ ଦୁକାନ ବାଲା ବି ନିଅ ବୋଲଛି, ବାଛିକିରି। ଯେ ମଇଲା ବି ଜନା ନାଇଁ ଯେ। ଦୀପା ରଖି ପକାବୁ ହେଟା। ଆର୍ ସେମ୍ ଟୁ ସେମ୍ ଦିଶଛେ କଲର୍ ନାଇଁ, ନି ଦିହାଡ଼େ। ପଇସା ମତେ ଦେଇନେବ, ପଇସା ଦେଇନେବ। ମୁଇଁ ତ ଶାଢ଼ୀ ଗୁଟେ ଘିନି ନେବ ବୋଇଲି ଯେ, କାଣା ବୋଇଲି।